ତ ସବକୁ ଆମର୍ ନୂଆଖାଇ ଜୁହାର ଆଡଭାନ୍ସ। ଆଚ୍ଛା। ପଲେଇ ଯାଉଁ ହଲ୍ଦୀପାଲି ମନ୍ଦିର ଉପରକେ। ଦେଖି ପାରୁଛ, ସଭେ ଇନୁ ସଫା ସୁତରା କରୁଛନ୍। ଆଉ ଇନୁ ଅଛନ୍ ଆମର୍ ଅର୍ଜୁନ। अरे, कहना क्या चाहते हो? ଆଉ ଇଆଡ଼େ ଅଛନ୍ ପ୍ରଭୁ ଶ୍ରୀକୃଷ୍ଣ। ଆଉ ଦେଖି ପାରୁଛ, ଏଇଟା କିଛି ମନ୍ଦିରର ଉପରଟେ। ଆଉ ଏଇଟା ଆସିଥିଲୁ ଆମେ ସଫା ସୁତରା ଟିକେ କରି ମନ୍ଦିରକେ। ନୂଆଖାଇ ତିହାର ଆସୁଛେ ବୋଲେ ମନ୍ଦିରକେ ଟିକେ ସଫା ସୁତରା କରବାର୍ ଲାଗି ଆସିଛୁ। ଆଉ ଏଇଟା ହଉଛେ ଆମର ହଲ୍ଦୀପାଲିର ମନ୍ଦିର, ଜଗନ୍ନାଥ ମନ୍ଦିର। कौन हैं ये लोग? कहाँ से आते हैं ये? ଆଉ ଦେଖି ପାରୁଥିବ, ଏଇଟା ହଉଛେ ସାମ୍ନା ଆଡ଼କେ। ଆଚ୍ଛା। କିଛି ଏନ୍ତା ଅଛେ। ଆଉ ହଲ୍ଦୀପାଲିର ପିଲାମାନେ ସଭେ ଆସିଛନ୍ ଆଉ ସଫା ସୁତରା କରୁଛୁଁ। ଯାହାର ଇଚ୍ଛା ଲାଗଲା ଆସିଛନ୍, ଆରୁ ଯାହାର ଇଚ୍ଛା ନା, ନା ଆସି। ଆମେ କାଁ କର୍ମା? ଆଉ ଏଇଟା ହଉଛେ ଅର୍ଜୁନର ସିଂହାସନ। ବସବେ ଇନୁ, ଅଥା ଉଥି ହେଇଗଲେ ଆଉ କାଁ କର୍ମା? ଆଉ ଇଆଡ଼େ ଦେଖି ପାରୁଛ, କେନ୍ତା ଘର ମାନେ ବି ବନେଇଛନ୍। ଆଉ କିଛି ପଟେ ଆମର ଉତରୁଛନ୍, ଦେଖଉଛନ୍। अभी मजा आएगा ना भिड़ू। ଏ ଦେଖ, ମନ୍ଦିର ଉପରକେ ଚଢ଼ିଦେଲେ, କାହିଁ ଚଢ଼ିଦେଲେ କିଏ ଜାନିଛେ, ଆମର୍ ମଲ୍ଲ ଭାଇ। ଆଉ ଇନୁ ଲାଗିଛେ ଘଣ୍ଟ, ଘଣ୍ଟ କଡ଼ା ଲାଗିଛେ ଇନୁ। ପୁରା କେତେ ମଜବୁତ କଡ଼ା, ଉଠେଇ ବି ନାଇଁ ହେବାର୍। अच्छा, ठीक है। ଏତ୍କି ମଜବୁତ ଅଛେ। ଆଉ ଇଟା କିଛି ଉପର ଦୃଶ୍ୟ, ଇଟା ସାମ୍ନା ପଟ, ଘୋଡ଼ା ମାନେ ଅଛନ୍। ଆଉ ଇଟା ପିଲାମାନେ ବସିଛନ୍, ଗ୍ୟାଦରିଂ କରୁଛନ୍ ଟିକେ। ଆଉ ଇଟା ଟିକେ ସଫା ସୁତରା କରବାର୍ ଲାଗି ଆସିଛୁଁ। ଇଟା ସବୁ ସଫା ସୁତରା ଟିକେ କର୍ମା ବୋଲି। ହଲ୍ଦୀପାଲି ମନ୍ଦିର ଟିକେ ଉପରେ ପାରା ମାନେ ଟିକେ ଅଛନ୍। ବୋଲେ ଝାଡ଼ା ଫାଡ଼ା କରିନେଇଛନ୍, ସଫା ସୁତରା କର୍ମା ଟିକେ। କେଡ଼େ କେଡ଼େ କଡ଼ି ଲାଗିଛେ, ବହୁତ ମଜବୁତ। ଆଉ ଯେଉଁ ତଲକେ ଯେଉଁ ଦେଖମା, ଏମାନେ ସଫା ସୁତରା କରବାର୍ ମନ୍ ନାଇନ କାହାରି, ଦେଖି ପାରୁଛ। ସମସ୍ତେ ଏନୁ ଖାଲି ଠିଆ ହେଇଛନ୍ ଆଉ ଭାଷଣ ମାରୁଛନ୍ ଖାଲି। कौन हैं ये लोग? कहाँ से आते हैं ये? ଏ ତାକର୍ କାହାରିର୍ ଇଚ୍ଛା ନାଇନ। ଆଉ ଉପରେ ଦେଖି ପାରୁଛ, କେତେ ଖାଦ୍ ହେଇଗଲାନ ସବୁ। ଉପରେ ଚୋରେ ମାନେ ରହିକରି 3 ବରଷ ଥି ମନ୍ଦିର ଆର୍ 2-4 ବରଷ ଥି ପେକ୍ ହେଇଯିବା ଲାଗୁଛେ। ଟିକେ ସଫା ସୁତରା କରବାର୍ ଲାଗି ଗାଁ ମା'କେ ଅନୁରୋଧ ହେ। ଆଉ ଦେଖି ପାରୁଛ, ମୋର୍ ଭାଇ ମାନେ ସମସ୍ତେ ଲାଗିଛନ୍ ଫୁଙ୍ଗା ଫୁଙ୍ଗି ଧରିକରି। ଆଉ ଗାଁର ମନ୍ଦିର କିଛି ଦେଖି ପାରୁଥିବ, ଟିକେ କେଚଡ଼ା ଅଛେ ବେଲେ ସଫା ସୁତରା ଲାଗିଛୁଁ, ନୂଆଖାଇ ଆସୁଛେ। ଆଉ ପଛକେ ଦେଖି ପାରୁଛ, ଏଇଟା ସବୁ ଲଟା, ଏଇଟା ସବୁ ଖାଦ୍ ହେ ପୁରା, ଯେତ୍କି ଦିଶୁଛେ ଏଇଟା ସବୁ ଖାଦ୍ ହେ। ଆଉ ଭାଇମାନେ ଲାଗି ପଡ଼ିଛନ୍। ଆଉ ଏଇଟା ହଉଛେ କିଛି ଆମର୍ ଗାଁର ଦୃଶ୍ୟ, ଦେଖି ପାରୁଛ। ଏଇଟା ହଲ୍ଦୀପାଲି। ଆଉ ଭାଇମାନେ ବସିଛନ୍, ମସ୍ତି କରୁଛନ୍। ଜଲ୍ଦି ଜଲ୍ଦି ଆସ, କଭାର କରବ। ମଲ୍ଲ ଭାଇ, ପକା ନାଇଁ, ଭାଙ୍ଗି ଯିବା। ଆଉ ଇଆଡ଼େ ପିଙ୍କୁ ଆସୁଛନ୍ ସଫା କରି କରି। ଆଉ ଏଇଟା ଆମର୍ ଘୋଡ଼ା ମାନେ ଲାଗିଛନ୍। ଦେଖ, କେତେ କଡ଼ି ମାନେ ଲାଗିଛେ। ଏଟା ସବୁ ଟିକେ ସଫା ସୁତରା କରବାର୍ ଲାଗି ଆସିଛୁଁ। ଏଇଟା ହଉଛେ ଆମର୍ କ୍ଲବ୍, ଇନୁ ଆମର୍ ଗଣେଶ ପୂଜା ହେବା। ଆଉ ଏଇଟା ହଲ୍ଦୀପାଲି, ଆମର୍ ହଲ୍ଦୀପାଲି। କିଛି ଏନ୍ତା ଅଛି ହଲ୍ଦୀପାଲି। ଟିକେ ସଫା ଷ୍ଟାର୍ଟ ହେ। ସଫା ସୁତରା ଟିକେ କର୍ମା ଯୋ। ମାରି ନିଅ ନାଇଁ, ତୁଇ ଚାଲା, ଏ, ଏ, ରାଜା, ଏ ରାଜା, ଆ। କିଛି ନାଇଁ ନ ରେ ଭାଇଆ। ମନ୍ଦିର ଉପରକେ କାଣା ଆସବା? ପ୍ରଭୁଙ୍କର ଦୟା ଥିଲେ କିନି ସବୁ ଠିକ୍ ଠିକ୍ ରେ ଯିବା। ଏ, ଘିଚି ହେଲା ପଲେଇବା ପିଙ୍କୁ। ସବୁ ଘିଚ ଆର୍ ଫିକ୍ତେଲ୍ ଯ। ଉତରି ଗଲା ପିଙ୍କୁ ବି। ହଲ୍ଦୀପାଲିର୍ ପିଲାମାନେ ସବୁ ଲାଗିଛନ୍। ଇଆଡ଼େ ମୁକେଶ ଭାଇ ଆସିଗଲେନ। ଆଉ ରମେଶ ତଲେ ଅଛନ୍, ଉପରେ ରାଜା। ଇଆଡ଼େ ଆମର୍ ସୁପରଷ୍ଟାର ସିଙ୍ଗର ମଲ୍ଲ ଭାଇ। ଆଉ ମନ୍ଦିର ଟିକେ ଦେଖିପାରୁଛ, ଟିକେ କେଚଡ଼ା ଅଛି। ଟିକେ ସଫା ସୁତରା କର୍ମା। ଲଟା ଝଗଡ଼ା ଟିକେ ବହୁତ ହେଇଗଲାନ ଉପରେ। ଏ ହଁ, ହଁ। 2-3 ବରଷ ହେଲାନ ସଫା ସୁତରା ନାଇଁ କରବା। ବେଶ, ଠିକ୍ ଜାଗା କହୁଛୁ। ଦେଖିପାରୁଛ କିଛି ଏନ୍ତା ଅଛେ ହଲ୍ଦୀପାଲି। ଏଟା ହଉଛେ ଆମର ହଲ୍ଦୀପାଲି ମନ୍ଦିର, ଜଗନ୍ନାଥ ମନ୍ଦିର। ହଲ୍ଦୀପାଲି ଉପରକେ ମନ୍ଦିର, ହଲ୍ଦୀପାଲିର ମନ୍ଦିର ଉପର କିଛି ଏନ୍ତା ଅଛେ। ଦେଖୁଛ। ଆଉ ଏଟା କିଛି ସାମ୍ନାରଟା, ଘୋଡ଼ାମାନେ ଅଛନ୍। ଆଉ ଆମର ହାତୀ ଭାଇ ଆସିଗଲେନ। ଏଟା ହଉଛନ୍ ଆମର ପ୍ରଭୁ ଶ୍ରୀକୃଷ୍ଣ। ଆଉ ଏଟା ଅର୍ଜୁନ ରଥରେ ଏଟା ଯାଉଛନ୍ତି। ମହାଭାରତର କିଛି ଏନ୍ତା ଅଛେ। ଏଟା ହଉଛେ ହଲ୍ଦୀପାଲି ମନ୍ଦିର, କିଛି ଏନ୍ତା ବନା ହେଇଛେ, ଗୁମ୍ଫା ବାଗି ଅଛେ, ଦେଖିପାରୁଥିବ। ଏଟା ହଉଛେ ସିଧା ଆମର ଗନ୍ତିଆପରା ହଲ୍ଦୀପାଲି। ସାମ୍ନା ଆଡୁ ଆସବ ବଲେ ଏଟା ଗନ୍ତିଆପରା। ଆଉ ଦେଖୁଛ, ଚଡ଼କ ମାରି ଯାଇଛେ ପୁରା, ସବୁଆଡେ ଚିରା ଚିରା ବାଗି ଧରିଛେ। ଦେଖଉଛେଁ ତମକୁ, ଦେଖିପାରୁଛ, ଚଡ଼କ ମାରି ପୁରା। ଚଡ଼କ ମାରଲେ ପୁରା ଚିରା ଧରି ନଉଛେ ପୁରା, ଦେଖିପାରୁଛ। ଏଟା ସବୁ ଚଡ଼କ ମାରଲାଟା, ନାଇଁ କି ସିମେଣ୍ଟ କ୍ୱାଲିଟି ଠିକ୍ ନାଇଁ ସେ, ଏଟା ସବୁ ଚଡ଼କ ମାରଲାଟା। ମୋର୍ ଭାଇମାନେ, ସବୁ ଚଡ଼କ ମାରିଛେ ଏଟା। ଚକା ମାନକେ ଚଡ଼କ ମାରିଛେ ଏଟା, ଯାହା ଦେଖୁଛ। ଆରୁ ଏଟା ହଉଛେ ଗଦା। ଯେତ୍କି ଦେଖୁଛ ଏଟା, ମାନେ ଏଟା ସବୁ ଚଡ଼କ ମାରଲାଟା ଏଟା। ନା ହେଲେ ମନ୍ଦିରର ଜିନିଷ୍ ଏନ୍ତା ଭାଙ୍ଗବାରଟା ସହଜ ନାଇଁ ସେ। ଆରୁ ଦେଖୁଛ ଭାଇମାନେ, ସବୁ ସଫା ସୁତରା କରବାର୍କେ ଲାଗିଛୁଁ। ସବୁ ଭାଇମାନେ ଲାଗିଛନ୍ ଦେଖୁଛ। ଆଉ ହରବର ହଉଛନ୍, ମୁଇଁ ବି ଯାଏସି ଲଟା ଝଗଡ଼ା ଯୁଡ଼େ ଫିକି ଫୁକା ଲାଗ୍ମା। ବେସ୍, କେନ ଆନି ହେଲ ବୋ? ଏଟା ଆମେ ବି ଯୁଡ଼େ ପକେଇନୁ, ବହୁତ ଫିକିଲେନ, ଅଥା ହେଇଗଲେନ, ଅଟା ମାନେ ବି ଚିଏ ଗଲାନ। ଦେଖୁଛ, ଏଟା ସବୁ କୁହୁରା ହେଇଛେ, ଏଟା ଟିକେ ସବୁ ସଫା ସୁତରା କର୍ମା। ଆଉ ଟାଇମ୍ ବି ବେଶୀ ହେଇଗଲାନ, 12, 12:30 ହେଇଗଲାନ। ଖାନା ପିନା ବି ନୁହେଁ ହେବାର୍ ତେଲ୍, 2-3 ବାଜି ଯିବା ଲାଗୁଛେ। ସଫା ସୁତରା କରିନୁ, ଗଦା ଗୁଡ଼ା କରି କରି ବାହାରମା।